ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ସମ୍ବଲପୁରନୁ ଏମ୍ସର 2 ନମ୍ବର କେନ୍ଦ୍ର ଖୁଲବା। ଏଥିର୍ଲାଗି ରାଜ୍ୟ ସରକାର କେନ୍ଦ୍ର ସରକାରଙ୍କର ସଙ୍ଗେ କଥାବାର୍ତ୍ତା କରିକିରି ପ୍ରକ୍ରିୟା ମୂଲ କରିଛନ୍ ବଲି ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ କହିଛନ୍। ବିଧାନସଭାଥି ସ୍ୱାସ୍ଥ୍ୟ ଆର୍ ପରିବାର କଲ୍ୟାଣ ବିଭାଗର ଖର୍ଚ୍ଚ ଦାବି ଆଲୋଚନା ସମିଆଥି ଡକ୍ଟର ମହାଲିଙ୍ଗ କହିଛନ୍ ଯେ ରାଜ୍ୟର ଲୋକକୁ ଉନ୍ନତ ସ୍ୱାସ୍ଥ୍ୟ ସେବା ଆର୍ ଉଷୋ ଯୋଗାବାର୍କେ ସରକାର ସଂକଳ୍ପବଦ୍ଧ। ଇତାକେ ନଜରଥି ରଖିକିରି ସରକାର ଗୋପବନ୍ଧୁ ଜନ ଆରୋଗ୍ୟ ଯୋଜନା ସହେତେ ଆୟୁଷ୍ମାନ ଭାରତ ଯୋଜନା ଭିଲ୍ ପହେଲା କରି ମୂଲ କରିଛନ୍। ଆୟୁଷ୍ମାନ ଯୋଜନାର ହିତାଧିକାରୀମାନେ ଦେଶର 27,000 ଅନୁବନ୍ଧିତ ହାସ୍ପାତାଲଥି ମାହାଲିଆ ସ୍ୱାସ୍ଥ୍ୟ ସେବା ପାଇପାରବେ। ରାଜ୍ୟ ବାହାରେ କାମ କରୁଥିବାର ଲୋକମାନେ ଦେଶର କେନ୍ସି ବି ଜାଗାନ ଗୁଣାତ୍ମକ ସ୍ୱାସ୍ଥ୍ୟ ସେବା ପାଇପାରବେ ବୋଲିକରି ଡକ୍ଟର ମହାଲିଙ୍ଗ କହିଛନ୍। ରାଜ୍ୟର ଚାଷୀମାନକୁ ସିଏମ୍ କିଷାନ ଯୋଜନାଥି ପହେଲା କିସ୍ତି ଆଏବା 8 ତାରିଖ ନୂଆଖାଇ ଦିନ ଦିଆଯିବା। ଭୁବନେଶ୍ୱରର ଲୋକସେବା ଭବନ ସମ୍ମିଳନୀ କକ୍ଷନୁ ଫସଲର ଡିଜିଟାଲ ସର୍ବେକ୍ଷଣ ସମୀକ୍ଷା ଉପରେ ହେଇଥିବାର ବୈଠକନୁ ଇ ବାବଦେ ସୂଚନା ମିଲିଛେ। ଇ ବୈଠକଥି ଉପମୁଖ୍ୟମନ୍ତ୍ରୀ ଆର୍ କୃଷି ମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଅଧ୍ୟକ୍ଷତା କରିକିରି ଇ-ଚାଷ ଆପ୍ ଜରିଏ ଫସଲର ଡିଜିଟାଲ ସର୍ବେକ୍ଷଣ କରାଯାଉଛେ ବୋଲି କହିଛନ୍। ସେ ଆହୁରି କହିଛନ୍ ଯେ ଇ-ଚାଷ ଆପ୍ ଜରିଏ ଚାଷୀମାନଙ୍କର ଫସଲ ଆର୍ ଚାଷ ଜମିର ତଥ୍ୟ ସରକାରଙ୍କର ପାଖେ ପହଞ୍ଚି ପାରୁଛେ। ଇ-ସର୍ବେକ୍ଷଣ ଆଏବା 30 ତାରିଖ ତକ୍ ଜାରି ରହେବା। ସର୍ବେକ୍ଷଣ ଆଧାରଥି ଚାଷୀମାନେ ସିଏମ୍ କିଷାନ ଆର୍ ଅଲଗା ଯୋଜନାର ଆର୍ଥିକ ସୁବିଧାମାନ ପାଇପାରବେ। ଆଭାସୀ ଜରିଏ ହେଇଥିବାର ବୈଠକଥି ସବୁ ଜିଲ୍ଲାର ଜିଲ୍ଲାପାଳମାନେ ଭିଲ୍ ଯୋଗ ଦେଇଥିଲେ। ରାଜ୍ୟେ ବାର୍ଡ ଫ୍ଲୁର ଏଭର ସ୍ଥିତି ଆର୍ ଏବତକ୍ ନିଆଯାଇଥିବାର ପଦକ୍ଷେପ ବାବଦେ ଆଭାସୀ ଜରିଏ ଗଲାକାଲି ଗୁଟେ ଉଚ୍ଚସ୍ତରୀୟ ବୈଠକ ହେଇଯାଇଛି। ବୈଠକଥି ମୁଖ୍ୟ ଶାସନ ସଚିବ ମନୋଜ ଆହୁଜା ଆର୍ କେନ୍ଦ୍ର ପଶୁପାଲନ ଆର୍ ଦୁଗ୍ଧ ବିଭାଗର ସଚିବ ଅଲକା ଉପାଧ୍ୟାୟ ଯୋଗ ଦେଇକିରି ରୋଗ ସଂକ୍ରମଣକେ ରୋକବାର ଲାଗି ନିଆଯାଇଥିବାର ପଦକ୍ଷେପ ବାବଦେ ସମୀକ୍ଷା କରିଥିଲେ। ପୁରୀ ଜିଲ୍ଲାର ପିପିଲି, ସତ୍ୟବାଦୀ, ନିମାପଡ଼ା ଆର୍ ଡେଲାଙ୍ଗ ବ୍ଲକର ଚାରଟା ଗାଁନୁ ବାର୍ଡ ଫ୍ଲୁ ଚିହ୍ନଟ କରାଯାଇଥିବାର ବୈଠକନୁ ଜଣାପଡ଼ିଛେ। କେନ୍ଦ୍ର ସରକାରଙ୍କ ନିର୍ଦ୍ଦେଶିତ କାର୍ଯ୍ୟ ଯୋଜନା ଅନୁସାରେ ରୋଗ ନିୟନ୍ତ୍ରଣ ଆର୍ ନିରାକରଣ କାର୍ଯ୍ୟକ୍ରମ ଚାଲୁ ରହିଛେ। ଆଏବା କାଏଲ୍ ଆର୍ ଗୁରୁବାର ଦିନ ଖୁବ୍ ଜଲଦି ଆଉ ଘାଏ ତଦାରଖ ଲାଗି ଗୁଟେ କେନ୍ଦ୍ରୀୟ ଦଲ ରାଜ୍ୟକେ ଆସବେ। ରାଜ୍ୟେ ଆଏଜ୍ନୁ ବିଜେପିର ସଦସ୍ୟତା ଅଭିଯାନ ମୂଲ ହେବା। ଇତାର ସହେତେ ଦଲର ସଦସ୍ୟତା ନବୀକରଣ କାମ ଭିଲ୍ ମୂଲ ହେବା ବୋଲି ବିଜେପି ତରଫୁ ସୂଚନା ଦିଆଯାଇଛି। ଦଲର ରାଜ୍ୟ ସଭାପତି, ମୁଖ୍ୟମନ୍ତ୍ରୀ, ରାଜ୍ୟ ମନ୍ତ୍ରିମଣ୍ଡଳର ସଦସ୍ୟ ଆର୍ ଅଲଗା ଦଳୀୟ କାର୍ଯ୍ୟକର୍ତ୍ତାଙ୍କର ସଦସ୍ୟତା ନବୀକରଣ ଆଏଜ୍ କରାଯିବା ବୋଲିକରି ଜଣାପଡ଼ିଛି। ବିଜେପି ରାଜ୍ୟ ଶାଖା ସଭାପତି ମନମୋହନ ସାମଲ ଏ ବାବଦେ କହିଛନ୍ ଯେ ଘରକେ ଘର ଯାଇକରି ସମାଜର ସବୁ ସ୍ତରର ଲୋକକୁ ସଦସ୍ୟତା ଲାଗି ପଦକ୍ଷେପ ନିଆଯିବା। ଓଡ଼ିଶାନୁ ଦଲର ପାଖାପାଖି 42 ଲାଖ ସଦସ୍ୟ ରହିଛନ୍। ଦୁଇଟା ଖେପେ ହେବାର୍କେ ଥିବାର ଏ ଅଭିଯାନର ପହେଲା ଖେପ୍ ଆଏବା 25 ତାରିଖ ତକ୍ ଆର୍ 2 ନମ୍ବର ଖେପ୍ ଆଏବା ମାସର 2ନୁ 25 ତାରିଖ ଭିତରେ ହେବା ବୋଲିକରି ସେ କହିଛନ୍। ଭୁବନେଶ୍ୱର ଲୋକସେବା ଭବନନୁ ଉପମୁଖ୍ୟମନ୍ତ୍ରୀ ଆର୍ କୃଷି ମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓଙ୍କୁ ବିଶ୍ୱ ବ୍ୟାଙ୍କର ପ୍ରତିନିଧି ସୌଜନ୍ୟମୂଲକ ସାକ୍ଷାତ କରିଛନ୍। ଆଲୋଚନା ସମିଆଥି ବିଶ୍ୱ ବ୍ୟାଙ୍କ ପ୍ରତିନିଧି ରାଜ୍ୟର ଭୌଗୋଳିକ ସ୍ଥିତି, ଜଲବାୟୁ, ମୃତ୍ତିକା ସଂରକ୍ଷଣ ଆର୍ ପରିବେଶ ଅନୁକୂଳ ଜୈବିକ ଚାଷକେ ପ୍ରଶଂସା କରିଥିଲେ। ବିଶ୍ୱ ବ୍ୟାଙ୍କ ଆଘର ବଛରମାନକର ବାଗିର୍ ଓଡ଼ିଶାନ କୃଷି କ୍ଷେତ୍ରକେ ଯେନ୍ ପ୍ରାଧାନ୍ୟ ଦେଇ ଆସିଛେ, ଆଗକେ ଭିଲ୍ ଇଟା ଜାରି ରହେବା ବୋଲିକରି ସେ କହିଛନ୍। ରାଜ୍ୟେ ଥିବାର ମୋଟ 5,96,647 ମଞ୍ଜୁରୀ ପ୍ରାପ୍ତ ସରକାରୀ କର୍ମଚାରୀ ପଦବୀ ଭିତରୁ 2,05,228ଟା ପଦବୀ ଭିନ୍ ଭିନ୍ ବିଭାଗଥି ଖାଲି ପଡ଼ିଛେ। ବିଦ୍ୟାଲୟ ଆର୍ ଗଣଶିକ୍ଷା ବିଭାଗଥି ସବୁନୁ ଏତ୍କା 63,445ଟା ପଦବୀ ଖାଲି ପଡ଼ିଥିବାର ବେଲେ ସ୍ୱାସ୍ଥ୍ୟ ବିଭାଗଥି 39,127, ଗୃହ ବିଭାଗଥି 19,000ନୁ ଏତ୍କା, ରାଜସ୍ୱ ଆର୍ ବିପର୍ଯ୍ୟୟ ପରିଚାଲନା ବିଭାଗଥି 11,810 ପଦବୀ ଖାଲି ପଡ଼ିଛେ। ଭୁବନେଶ୍ୱର ଲୋକସେବା ଭବନ ସମ୍ମିଳନୀ କକ୍ଷନୁ ଆଏବା 5 ତାରିଖ ଦିନ ଗୁରୁ ଦିବସ ଅବସରେ ରାଜ୍ୟସ୍ତରୀୟ ମୁଖ୍ୟମନ୍ତ୍ରୀ ଶିକ୍ଷା ପୁରସ୍କାର ଉତ୍ସବ ହେବା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ରାଜ୍ୟର 365 ଜଣ ଛାତ୍ରଛାତ୍ରୀଙ୍କୁ ଇ ଶିକ୍ଷା ପୁରସ୍କାର ଦେବେ। ସେଥିର୍ଲାଗି ମୋ ସ୍କୁଲ ତରଫୁ ସବୁ ଜିଲ୍ଲା ଶିକ୍ଷା ଅଧିକାରୀମାନଙ୍କୁ ଜନେଇ ଦିଆଯାଇଛି। ଓଡ଼ିଶା ପର୍ଯ୍ୟଟନ ଉନ୍ନୟନ ନିଗମ, ଓଟିଡିସି, ପ୍ରତିଷ୍ଠା ଦିବସ ଆଜ୍ ଭୁବନେଶ୍ୱରନୁ ଓଟିଡିସି ପାନ୍ଥନିବାସନୁ ପାଲନ କରାଯିବା। ଏଥି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଯୋଗ ଦେବାର କାର୍ଯ୍ୟକ୍ରମ ରହିଛି। ଇ ଅବସରେ ଆଜ୍ ସଞ୍ଜେ ଧଉଲିଠାନେ ଲାଇଟ୍ ଆର୍ ସାଉଣ୍ଡ କାର୍ଯ୍ୟକ୍ରମ ଭିଲ୍ ଅନୁଷ୍ଠିତ ହେବା। ପାଣିପାଗ। ପଶ୍ଚିମ କେନ୍ଦ୍ରୀୟ ଆର୍ ଆଖରପାଖର ଉତ୍ତର ପଶ୍ଚିମ ବଙ୍ଗୋପସାଗରନୁ ଆଏବା 5 ତାରିଖ ଆଡ଼େ ଆର୍ ଗୁଟେ ଲଘୁଚାପ କ୍ଷେତ୍ର ସୃଷ୍ଟି ହେବାର ସମ୍ଭାବନା ଅଛେ। ଇତାର ପ୍ରଭାବଥି 5ନୁ 7 ତାରିଖ ତକ୍ ଦକ୍ଷିଣ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାନୁ ଜବର ବର୍ଷା ହେଇପାରେ। ଆଏବା 9 ତାରିଖ ତକ୍ ରାଜ୍ୟର ଅଲଗା ଜିଲ୍ଲାମାନକେ ଭିଲ୍ ବିଜଲି ଆର୍ ଘଡ଼ଘଡ଼ି ସହିତ କମ୍ନୁ ମଧ୍ୟମ ଧରଣର ବର୍ଷା ହେବାର କରି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।